ମାଛ୍ ଭଜା ଚାଲିଛେ। ହଁ, ମାଖନ୍ ଶାଗ୍ ହେଇଛେ। ସବୁ ତେଲ୍ ଥି ଛାନି ଦେଇଛ କାଁ ହୋ? ତେଲ୍ ର ଜିନିଷ୍ ନାଇଁ ଖାଇବାର୍ ଲାଗି କୁହାହେଇଛେ। ପଖାଲ୍ ସାଙ୍ଗେ ବିନା ବରି ଚୁରାର ଭଲ୍ ନାଇଁ ଲାଗେ। ଏ ମାଇଲ ହୋ, ତମେ ତ ମିକ୍ସଚର୍ ଫିକ୍ସଚର୍ ଘାଣ୍ଟି ଦେଲନ। ମୋର୍ ହିସାବେ ବନାବ ବେଲେ ହେନ୍ତା ଭଲ୍ ଲାଗ୍ବା, ଜାନିଛ? ହେଁ? ତମେ ମୋର୍ ହିସାବରେ ବନାବ ବେଲେ ଭଲ୍ ଲାଗ୍ବା। ହେ ଗାଇସ୍, ନମସ୍କାର, ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ମୋ ଚ୍ୟାନେଲ୍ ଏକ୍ସପ୍ଲୋର ସୁବ୍ରତରେ ସ୍ୱାଗତ ଅଛେ। ଟିକେ ଗ୍ୟାପ୍ ହେଇଗଲା। ଆଉ ଫ୍ରେଣ୍ଡସ୍, ଆଜି ପଖାଲ ଦିବସ ଆଏ, ଆଉ ସମସ୍ତଙ୍କୁ ବହୁତ ବହୁତ ଅଭିନନ୍ଦନ ପଖାଲ ଦିବସ ଲାଗି। ଆଉ ପଖାଲ ଦିବସରେ ଆଜି ଆମେ ପଖାଲର ଗୁଟେ ସ୍ପେଶାଲ ବନାମା। ମୁଇଁ ତ ଆଜି ନନଭେଜ୍ ଇଚ୍ଛା ନାଇଁ ଖାଇବାର୍, ବେଲେ ଫିର୍ ବି ଘରେ ଲାଗି ଅନା ହେଇଛେ ଟିକେ, ସେ ଝୁରି ଅନା ହେଇଛେ, ଛୋଟ ଛୋଟ ଝୁରି। ବେଲେ ଦେଖଉଛେଁ ଆଜି ଆମେ କେନ୍ତା କାଣା କରୁଛୁ, ପଖାଲ ଦିବସ ସେଲିବ୍ରେସନ୍ କେନ୍ତା କରୁଛୁ, ଠିକ୍ ଅଛେ? ଆଜି ପଖାଲ ଦିବସ ଲାଗି ଇଟା ଝୁରି ଆନି ପକେଇଛୁ ଆମେ ମାର୍କେଟରୁ, ଛୋଟ ଝୁରି। ତମେ ଖାଇବ ନା? ହେଁ? ହଁ। ମୁଇଁ ନାଇଁ ଖାଏଁ, ମତେ ଏଛା ଟିକେ ଡକ୍ଟର ମନା କରିଛେ ଝୁରି ଖାଇବାର୍ ଲାଗି। ଆରେ ଏଟା ଭାତ୍ ବସା ହେଇଛେ, ଏଟା ପଖାଲ ବନା ହେବା, ଗରମ ପଖାଲ ବନା ହେବା, ବାସି ପଖାଲ ତ ନାଇଁ ବନାବାର ଇଚ୍ଛା। ଆଉ କାଣା କାଣା ରେଡି ହେଲାନ? ଏଟା ମାଛ୍ ଭଜା ଚାଲିଛେ। ଆଉ କାଣା କଲନ? ଦେଖ ଟିକେ। ମାଖନ୍ ଶାଗ୍। ମାଖନ୍ ଶାଗ୍। ହଁ, ମାଖନ୍ ଶାଗ୍ ହେଇଛେ। ଏଟା ଆଜି ପଖାଲ ଦିବସର ଅବସର ଥି ଏଟା କାଟିଛ କାଏଁ ଯେ? ପୁଦିନା ଚଟନି। ଏଟା କାଣା ଏ? ଭେଣ୍ଡି। ହଁ, ଭେଣ୍ଡି କାଟିଛ। ଏଟା ପୁଦିନା ଅଛେ, ଖାଲି ପୁଦିନା? ହଉ, ପୁଦିନା ଚଟନି, ଭେଣ୍ଡି, ଆଉ ଏଟା କଡି ଭେଣ୍ଡି ମିଶେଇକିରି କରବ କି କାଣା? ହଁ, ଏଟା ପିଠଉ। ଏଟା ତ ଛାଡ଼। ଠିକ୍ ଅଛି, କରି ସାର, ମୁଁ ଅଫିସରୁ ଆସଲା ବେଲେ ଖାନା କେନ୍ତା ବନେଇଥିବ ଏଟା ଦେଖିକରି ଫେର୍ ବାକି କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଦେଖମା ଏଛେନ୍କା ଆମର ଆଜି ପଖାଲରେ କାଣା କାଣା ରେଡି ଅଛେ, ଆଇଟମ୍ ମାନେ। ପଖାଲ ଦିବସରେ ବହୁତ ଜିନିଷ୍ ହେଇଛେ, ଦେଖଉଛେ ମୁଇଁ। କାଣା କାଣା ବନେଇଛ ହୋ? ଏଟା କାଣା ଆଲୁ ଚିଟକୁଛ କେଁ? ହେଁ? ଆଲୁ ଭଲସେ ଟିକେ ଚିଟକ। ଏଟା ତେଲ୍ ରଖା ହେଇଛେ, ତେଲ୍ ତ ନାଇଁ। ଇହାଦେ ଏଇଟା ଭାଜା, ଏଇଟା କାଣା କି ଏଇଟା? ସେ ଚାଉଲର। ଏଟା ବରି କରା ହେଇଛେ, ଏଟା ଚୁରା ହବା, ବରି ଚୁରା। ଆଉ ଏଇଟା ମାନେ କାଣା ସବୁ ତେଲ୍ ଥି ଛାନି ଦେଇଛ କାଁ ହୋ? ତେଲ୍ ର ଜିନିଷ୍ ନାଇଁ ଖାଇବାର୍ ଲାଗି କୁହା ହେଇଛେ। ଏଟା ଚିପ୍ସ ବନା ହେଇଛେ, ଚିପ୍ସ ବନା ହବା। ଆଲୁ ରଖିଛ ଖାଲି। ଏଟା କଡି ଭେଣ୍ଡି ଭଜା, ଏଟା ଭଲ୍ ଲାଗ୍ସି। ଏଟା ଗୁଟେ କାଣା ଗୁଟେ କରିଛ କେଁ? ଏ ଝୁରି କେଁ? ଏ ମା କସମ୍, ବଢ଼ିଆ ଅଛି ଯେ କାଣା କରବ, ଶଲା ମନା କରିଛେ, ଖାଇ ନା ହବାର୍। ଏଟା ତ ପୁଦିନା ଚଟନି ଆଉ ପଖାଲ କି? ହଁ, ପଖାଲ ବି ରେଡି ଅଛେ। ଖାଇଦମା, ଏଇଟା ବାହାର କରିକରି ଖାଏମା। ତ ଆମର ପଖାଲ ଆସି ଯାଇଛେ। ନା ଦେଖ, ଏଟା ଗରମ ପଖାଲ। କାହିଁକି ବାସି ପଖାଲ ଟିକେ ନାଇଁ ଖାଇବା, ରିଜନ୍ କାଣା ଅଛେ ମୁଇଁ କହେମି ଏଟା ବି। ଏଟା ଅଛି ଆମର ପୁଦିନା ଚଟନି, କାକେର, କାକେର ମାନେ କକଡ଼ି, ଏଟା ହଉଛେ ଆଲୁ ଭର୍ତ୍ତା, ମାଖନ୍ ଶାଗ୍, ଏଟା କଡି ଭେଣ୍ଡି ଭଜା, ଚିପ୍ସ, ଆଲୁ ପୁଟଲର ଚିପ୍ସ ଏଟା କରାହେଇଛେ। ଏଟା ଟିକେ ଛନା ଯେନ୍ ଇଏ ଅଛେ, ଟିକେ ବାଗିର୍ ଝୁରି, ଟିକେ ତ ଝୁରି ଖାଇ ଆସି। ଏଟା ବରି ଚୁରା, ବେଷ୍ଟ, ବହୁତ ବେଷ୍ଟ। ପଖାଲ ସାଙ୍ଗେ ବିନା ବରି ଚୁରାର ଭଲ୍ ନାଇଁ ଲାଗେ। ଆଉ ଏଇଟା ବାଇଗଣ ଭର୍ତ୍ତା। ଏତ୍କି କରାହେଇଛେ, ଏତ୍କି ଖାଇଦମା। ତ ଫ୍ରେଣ୍ଡସ୍, ଏଛା ପଖାଲ ଖାଏମା, ଆରମ୍ଭ କର୍ମା। ମୁଇଁ କାଣା କି ବେଶୀ ନନଭେଜ୍ ଟିକେ ଖାଇବାର ବନ୍ଦ କରିଛେଁ। କାଣା ହେଇଛେ, ରିସେଣ୍ଟଲି ଗୁଟେ ଡକ୍ଟର ମତେ ମନା କରିଛେ। ସେ କାଣା ହେଲା, ଟିକେ ମତେ ସେ କିଡନୀ ଷ୍ଟୋନ୍ ଟିକେ ହେଇଗଲା ବେଲେ ହେତାର୍ ଲାଗି ଟିକେ ନନଭେଜ୍ ମନଭେଜ୍ ଖାଇବାର ମନା କରାହେଇଛେ। ବେଲେ ନର୍ମାଲ୍ ଖାଉଛେଁ, ଆଉ ବାସି ଖାଇବାର୍ ଲାଗି ଟିକେ ମନା କରାହେଇଛେ। ବେଲେ ପଖାଲ ବି ବାସି ଖାଇ ନାଇଁ ପାରବାର୍, ବାସି ପଖାଲ ନାଇଁ ହେଲେ ମୋର୍ ଫେଭରାଇଟ୍ ହେ। ଠିକ୍ ଅଛେ, ଏଛା ବର୍ତ୍ତମାନ ଟିକେ ଡକ୍ଟରର ହିସାବେ ଖାଏମା। ବେଲେ ହ୍ୟାପି ପଖାଲ ଦିବସ ସମସ୍ତଙ୍କୁ। ଆଉ କେନ୍ତା କାଣା ଏନ୍ଜୟ କରୁଛ, ଫଟୋ ପୋଷ୍ଟ କରିକରି ବତାବ। ତମର ବି ଇଟା ଆନଲ କେଁ? ଏ ମାଇଲ ହୋ, ତମେ ତ ମିକ୍ସଚର୍ ଫିକ୍ସଚର୍ ଘାଣ୍ଟି ଦେଲନ। ଏ ଶଲାରେ। ଝୁରି ଦେଇଛନ୍, ଝୁରି ଖାଇମି କି ନାଇଁ? ନେଇଯ, ଏତେ ନାଇଁ ଖାଏ ମୁଇଁ। ଡର ଲାଗୁଛେ, ବାଇ ଚାନ୍ସ କାଣା ହେବା ବେଲେ। ନେଇଯ, ମୁଇଁ ଟିକେ ଖାଇମି, ଏକଦମ ହାଲକା। ଏତେ ନାଇଁ ଖାଏ ଆରୁ ବୁଆ, ରିସ୍କ କିଏ ନେବା? ନିଅ, ନିଅ, ନିଅ। ମୁଇଁ ଟିକେ ବାଗିର୍ ଖାଇମି, ଜଷ୍ଟ। କେନ୍ତା ଲାଗୁଛେ କହବ? ହେଁ? ବଢ଼ିଆ ଲାଗୁଛେ। ହେଁ? ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ? ଖାଇଲ ନ ଭାଇ ଯେ କହୁଛ? ସବୁ ଟେଷ୍ଟ କରି। ହେନ୍ତା ମୁଇଁ ଡାଇରେକ୍ସନ୍ ଦେଇଥିଲି ଭଲସେ ବନାବାର୍ ଲାଗି, ହେନ୍ତା ଡାଇରେକ୍ସନ୍ରେ ବନା ହେଇଛେ। କେନ୍ତା ଦେଖଲ? ମୋର୍ ହିସାବେ ବନାବ ବେଲେ ହେନ୍ତା ଭଲ୍ ଲାଗ୍ବା, ଜାନିଛ? ହେଁ? ତମେ ମୋର୍ ହିସାବରେ ବନାବ ବେଲେ ଭଲ୍ ଲାଗ୍ବା। ହଁ, ମୁଇଁ କେନ୍ତା ବତେଇଛେଁ କି ନି? ଏନ୍ତା ବନାବ ସବୁବେଲେ। ବହୁତ ଭଲ୍ ଲାଗୁଛେ। ତ କମ୍ପ୍ଲିଟ୍ କରସି ଖାନା, ଭେଟମା ଆଉ ଗୁଟେ ବ୍ଲଗ୍ରେ। ନମସ୍କାର, ଜୁହାର, ଜୟ ମା ସମଲେଇ। ହ୍ୟାପି ପଖାଲ ଦିବସ ଆଉ ଥରେ ସମସ୍ତଙ୍କୁ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, ସେୟାର କରବେ, ଆଉ କମେଣ୍ଟସରେ ବତାବେ ଆପଣମାନେ ପଖାଲ ଦିବସ କେନ୍ତା ସେଲିବ୍ରେଟ୍ କଲେ, ଆଉ ଫଟୋ ବି ପୋଷ୍ଟ କରବେ।